ଏଠି ଜୀବନ ମାନେ ଯନ୍ତ୍ରଣା। ଏଠି ଦୁଃଖକୁ ବିଷ ଭଳି ପିଉଛନ୍ତି ଦୁଇ ବୃଦ୍ଧ ବୃଦ୍ଧା। ଜଣେ ପୁଅ ଜଳି ପୋଡ଼ି ତା ଜୀବନ ହାରିଦେଲା, ଆଉ ଜଣେ ପୁଅ ଜେଲରେ ବନ୍ଦୀ। ଏଠି ମା ବାପା ପୁଅର ଅପେକ୍ଷା କରିଛନ୍ତି ଆଉ ବେଳେ ବେଳେ କହୁଛନ୍ତି, ଯଦି ପୁଅ ପୂର୍ବରୁ ମୃତ୍ୟୁ ବି ଆସେ, ଆମେ ତାକୁ ବି ଆଲିଙ୍ଗନ କରିଦେବୁ। କାରଣ ନା ସରକାରୀ ସୁବିଧା ପହଞ୍ଚିଛି, ନା ଘର ଖଣ୍ଡେ ଅଛି। ଏଠି ଅସହାୟ ଅବସ୍ଥାରେ ପଡ଼ି ରହିଛନ୍ତି ବୃଦ୍ଧ ବୃଦ୍ଧା। ତାଙ୍କ ସହିତ ଆଲୋଚନା କରିବା, ତାଙ୍କର ଦୁଃଖ ସରକାରଙ୍କୁ ଦେଖେଇବା। ଆପଣଙ୍କୁ କେତେ ବରଷ ହଉଛେ ମା? ଆଉ କାଣା ହେଲା, ଏନ କେନ୍ଥି ରହୁଛ, କେନ୍ଥି ଖାନା ପିନା କରୁଛ? କେତେ ବରଷ ହଉଥିବା ମୁଇଁ କହିପାରମି କାଁ ବା? କେତେ ବରଷ ହଉଥିବା ଯେ ମତେ। କେନ୍ତି ଚଲୁଛ ଏନ? ହଁ, ତ ହେ ଚାଉଲ୍ ଚୁଲା ଦେଲା ତ ପାଉଛୁଁ। ଆଉ ମୋର୍ ବହେ ଇଆଡୁ ସିଆଡୁ ଖୁଜି ନୁଲି ଶାଗ୍ ଡାଲ୍, ଇଏ ସେ କରି ଆନିକରି ବେକି ଭାଜିକରି ଆମକୁ ଥିର୍ ପାଏନ୍ ଟିକେ ଦଉଛେ ବା। ଆଉ ତ କେହି ନା, ପୁଅ ନାଇନ, ପୁଅ ରହେଲା ଗୁଟେ ଜହଲ ଘରେ, ଗୁଟେ ରହେଲା ପୁଡ଼ିକିରି ମରିଗଲା। 18 ବର୍ଷର ନାତି ଗୁଟେ ଯାଉଛେ ଗ୍ୟାରେଜ୍‌କେ କାମ୍ କରି, ଆର୍ ଗୁଟେ ନାତି ପଢୁଛେ। ଅସତ୍ କଥା କାଇଁ କହେମୁ ବୁଆ। ଇଆଡୁ ସିଆଡୁ ପଏସା ମୋର୍ ବହ ହନ୍ତା କରୁଛେ, ସେ ଛୁଆକେ ପଢଉଛେ। ପଢଉଛେ ତ ମାମୁଁ ଘରନ ଅଛେ ଯେ, ଘରର ଅବସ୍ଥା ଲାଗି ସେ ଛୁଆ ବି ନାଇଁ ଆବାର୍ ଘରକେ, ଆମକୁ ଦେଖି ବି ନାଇଁ ଆବାର୍ ଗୋ। ଫୋନ୍ କଲେ ବି ନାଇଁ ଆବାର୍ ଦେଖି, ମୁଇଁ ମରି ପଛେ ଯିମି। ମୋର୍ ପୁଅ ଗୁଟେକେ ବାହାର୍ କରିଦେ ତ ବେଲେ ଆମେ ମା ବୁଆ ତିନୁ ଦେଖା ଚାହାଁ ଦୁ। ମୁଇଁ ତ ନାଇଁ ଏଛେନ୍, ନାଇଁ ତେଛେନ୍ ଗୋ ବୁଆ, ଆଉ ନାଇଁ ବଞ୍ଚେନ ମୁଇଁ। ଇ ମୁଡ଼୍ ମୋର୍ ଧରିଛେ, ଖାଲି କିନ୍ଦ୍ରଉଛେ, କିନ୍ଦ୍ରଉଛେ, ଛାଡ଼ବାର୍ ନାଇଁ ରାଏତ୍ ଦିନ୍। ମୁଇଁ ଖାଏବାର୍ ବି ନାଇଁ, ଶୁଇବାର୍ ବି ନାଇଁ, ଏନ୍ତା ଅବସ୍ଥା ହେଇକିରି ଅଛୁଁ। ସେ ବହକେ କହେଲେ ମୁଇଁ କାଁ କରମି, ଏକଲାଟା ବସିଆ, ସତ୍ କଥା ଏ। ସେ ଆମକୁ ଦେଖବା କି ଖୁଜି ନୁରି ଯିବା। ଏନ୍ତା ଅବସ୍ଥା ହେଇ ଚଲୁଛେ ରେ ବୁଆ, ଘର୍ ଦୁଆର୍ କେଡ଼େ ଅବସ୍ଥା। ଆର୍ ଟଙ୍କା 2000 ଲାଖ୍ ଆନଲା ମୋର୍ ବହ, ତିରପାଲ୍ ଗୁଟେ ଖାପିଛେ ଘରେ, ନାହେଲେ ତ ରହି ଦରୋ ଦରୋ ଗଲୁଥିଲା, ବୁଢ଼ା ବୁଢ଼ୀ ଶୁଇ ବସି ନାଇଁ ପାରୁଥିଲୁ। ଏନ୍ତା ଅବସ୍ଥା ହେଇ ଚଲୁଛେ ରେ ବୁଆ। ଆଚ୍ଛା, ତମେ ସରକାର ଘର୍ ଦେସି, ତମକୁ ଘର୍ ନାଇଁ ମିଲି, ଘର୍? ଆମକୁ ପଟା ପାର୍ଚା ଖୁଜଲା, ମୋର୍ ସାନ୍ ପୁଅ ଥିଲା, ଡ୍ରାଇଭର ହେଇଥିଲା। ନିଜେ ମାଲିକ୍ ବିଲ୍ କାଗଜ ପତର ହେ ଗୁଡ଼ି ତଲେ ଆମର୍ କହିଦେଲା। ମୋର୍ ପୁଅ ମରବାର୍ ତ ତେନେ 10-15 ବରଷ ହେଇଗଲାନ, ମରବାରଟା 30 ବର୍ଷର ପୁଅ ମରିଗଲା ଗୋ, ପରର୍ କଥା ଥି ମାନିକରି ସାଙ୍ଗ ବୁଆ ହେଇକିରି। ଆଉ ନାହେଲେ ଆର୍ କେହି ନାଇନ, ଆମର୍ ଆଖା ଶାଖା ଆର୍ କେହି ନାଇନ। ଗୁଟେ ପୁଅ ଥିଲା ଯେ ସେ ପୁଅକେ ଚିଚା କଥା ଥି ନେଇକିରି ରେପ୍ କେସ୍ ଥି ଢୁକେଇ ଦେଲେ ତାକେ। ଯେ ଢୁକାଲା ସେ ମରିଗଲା ରେ ବୁଆ, 4 ଦିନ୍ ନାଇଁ ଗଲା ମରିଗଲା। ବିନା ଦୁଷେ ମୋର୍ ପୁଅକେ ଦୋଷ୍ ଦେଇକିରି ଜେଲ୍ ଘରେ ଦେଇଛେ ଯେ, ଆଇଥିଲା ଘରକେ। ଫେର୍ ତାକେ ୱାରେଣ୍ଟ ଥି ନେଇଛନ୍ ଯେ, ପରୁର୍ ଫଗୁନ୍ କେ ଫଗୁନ୍, ଇ ଫଗୁନ୍ କେ ଫଗୁନ୍ ହେଲା। ଆଉ କେତେ ମାସ୍ ହେଲା ଯେ ବୁଆ, ତୁମେ ପଢ଼ା ଗୁନା ଲୋକ ହିସାବ୍ କର। ଆଜି ମାଉସୀ, ଆଜି ସକାଳୁ କାଣା ଖାଇଛ ତମେ? ଆମେ ଗୁଲଗୁଲା ମୋର୍ ନାତି ଆନିଦେଲା ଯେ ଦୁଇ ଦିଟା ବୁଢ଼ା ବୁଢ଼ୀ ଖାଇଛୁଁ ଗୋ। ଆଉ ମୁଢ଼ି ମୁଠେ ମୁଠେ ଖାଇଛୁଁ, ଚାହା ଟିକେ ଟିକେ ପିଇଛୁଁ। କାଇଁ ଅସତ୍ କଥା କହେମୁ, ମତେ ତ ଖାଏବାର୍ ଲାଗି ବି ଆଉ 2 ଦିନ୍ ହେଲା ବି ଭାତ୍ ବି ନାଇଁ ଖାଏବାର୍ ଗୋ, ନାଇଁ ଖୁଆବାର୍ ମତେ ବୁଆ। ମୋର୍ ଇ ବେଙ୍ଗ ବୁକା ସବୁ ଯାକ ଏକାଥରେ ଜାକି ଦଉଛେ, ମୁଡ଼୍ ବସି ନାଇଁ ପାରେ, ଶୁଇଛେଁ ସବୁବେଲେ ବାଏଁ ବାଏଁ ଯାଏଁ ଯାଏଁ ଲାଗୁଛେ। ଦେଖବାର୍ ଲାଗି କେହି ନାଇଁ। ମୋର୍ ବହ ନେଲା ଡାକ୍ତରଖାନା, ହେ ବଡ଼ ହସ୍ପିଟାଲ ନେଲା ଯେ ବୁଲଲା ଯ ବଏଲା ଯେ ବୁଲଲା ନ, କିଏ ଅଛି ଯେ ରଖବା? ବେଲେ ମୁଇଁ କାଁ କରମି ବୋଲିକିରି ବଏଲା ମୋର୍ ବହ। ବେଲେ ହଟକୁଛେ ଚିଙ୍ଗିରି ବାଗିର୍ ଖଟେ ପଡ଼ିକିରି ବା। ଆଉ ଟଙ୍କା ପଇସା ନାଇଁ ହେଲେ ଯିବ। ତୁମକୁ କେତେ ବର୍ଷ ହେଲା ବାବା? ଆଉ କେନ୍ତା ଅଛ? ଇହାଦେ କେନ୍ତି ଚଲୁଛ? ଆଜ୍ଞା, ଆମେ କେନ୍ତେ ଚଲୁଛୁଁ, ହେନ୍ତେ ଚଲୁଛୁଁ। ଚାଉଲ୍ ଚୁଲା ଯୋଉଟା ପାଉଛୁଁ, ଆଉ ଭତ୍ତା ଟିକେ ଯେନ୍ ପାଉଛୁଁ, ସେଥି ଆମେ ମୁଢ଼ି ମୁରା, ଗୁଲଗୁଲା ଗୁଲଗୁଲି ସେ ଆନି ଖାଉଛୁଁ, ଆଉ କିଛି ନାଇଁ। ଘର୍ ଖଣ୍ଡେ ସରକାର ନାଇଁ ଦେଇ? ନାଇଁ, ନାଇଁ, ନାଇଁ। ନାଇଁ ଦେଇ ଆଜ୍ଞା। ହେନ୍ତା କାଇଁ ଦେଇତା? ମୁଇଁ ପାରୁଥିଲେ ବି ଏନ୍ତା। କହିଲା ବେଳକୁ ଆଖିରୁ ଲୁହ ଝରି ପଡୁଛି, କାରଣ ଏଠି ଦୁଃଖର ସୀମା ନାହିଁ। ଏମାନେ ଦୁଃଖୀ ମଣିଷ। ଯଦି ଜୀବନରେ ଦୁଃଖର ସଂଜ୍ଞା ଖୋଜୁଥିବେ, ତେବେ କେବେ ସମ୍ବଲପୁରର 37 ନମ୍ବର ୱାର୍ଡ ନକ୍ସାପାଲିକୁ ଆସି ଏଇ ପରିବାରକୁ ଦେଖିବେ। ପୁଅ ଜେଲରେ, ବୋହୂ ଫୁଲ ବିକ୍ରି କରି ଏଇ ପରିବାର ପ୍ରତିପୋଷଣ କରୁଛି। ବର୍ଷା ହେଲେ ଏଠି ପାଣି ଗଳୁଥିଲା। 2500 ଟଙ୍କା ଧାର କରି ଉପରେ ଗୋଟେ ପାଲ ବିଛାଇଛି ଏବଂ ଏମିତି ପରିବାର ଚଳୁଛନ୍ତି। ଏମାନଙ୍କର ଯୋଉ ସାନ ପୁଅ ଥିଲେ, ସେ ଗୋଟେ ଦୁଷ୍କର୍ମ ମାମଲାରେ ବର୍ଷେ ହେଲା ଜେଲରେ ବନ୍ଦୀ ଅଛନ୍ତି। ତେବେ ଏମାନଙ୍କୁ କେବେ ମୌଳିକ ସୁବିଧା ପହଞ୍ଚିବ, ଇଏ ସବୁଠୁ ବଡ଼ ପ୍ରଶ୍ନ। ନା ଏମିତି ଏମାନଙ୍କର ଜୀବନ ଚାଲିଯିବ, କିନ୍ତୁ ସରକାର କି ପ୍ରଶାସନର ଏଠି ପାଦ ପଡ଼ିବ ନାହିଁ? ନକ୍ସାପାଲିରୁ ଭିଡ଼ିଓ ଜର୍ଣ୍ଣାଲିଷ୍ଟ ସୁବ୍ରତଙ୍କ ସହ ଲିପନ ହୋତା, କନକ ନ୍ୟୁଜ୍।